ହ୍ୟାଲୋ ଫ୍ରେଣ୍ଡସ୍, ଜୁହାର, ଜୟ ମା ସମଲେଇ, welcome to my new vlog. ତ ଆଜି ନା ଆମେ ଯାଉଛୁଁ ଗୁଟେ ଜାଗା, ଆଉ ଏ ଜାଗା ଗଲେ ତ ଆପଣମାନେ ଜାନବେ। ତ ନା, ହଁ, ଇଟା କିନି ତାର୍ ବୋଇଲେ ଇ ନନାର କିନି ଜର୍ ହେଲା ଯେ ମାଇଣ୍ଡ ଟିକେ ଖରାପ ହେଇଯାଇଛେ ଯେ ନି, ବୋଇଲେ ଦେଖୁଥିସୁ ମାରି ହଉଛେ, ଏନ୍ତା କରି କହେସି ଯେ ନା। ତ ଆପଣମାନେ ଦେଖିବେ ହେନକେ ଗଲେ। ତ ଚାଲୁନ୍ ଫିର୍ ଭିଡିଓ ଷ୍ଟାର୍ଟ କର୍ମା। ଇହାଦେ ବାହାରି ବାଇକ୍‌ରେ ଯାଉଛୁଁ। ତ ଯାହା ତ ବାବା ନା ଖାଇମୁ। ଆଉ ମୁଇଁ ଖାଇବାର୍ ଲାଗି ଯାଏସୁଁ ବଡ଼ଭାଇ। ଏଟା ଆମର୍ ଗାଁ ହେ। ଦେଖୁନ୍ ଫ୍ରେଣ୍ଡସ୍, ତ ଏଇଟା ମୋର୍ ମା ନା ଏଟା ଘିନି ଦେଲା, ହେଥିର୍ ଲାଗି ଯାଇଥିନୁ ଖରିଆର ରୋଡ। ଇଟା ନା ମୋର୍ ବହୁତ ସଉକ୍ ଥିଲା, ଏଟା ତାର୍ ଚିଠା। 5000 ଟଙ୍କା ପଡ଼ଲା, 5800 ଟଙ୍କା। ମୋର୍ ମା ଲାଗି ହେଲା, ମୋର୍ ମା ଦେଇଛେ ବର୍ଥଡେ ଗିଫ୍ଟ। ଆଇ ମାନେ ତ ନାଇଁ ଘିନି ଦେବାର୍ କିଛି ବି, କିଛୁ ନାଇଁ ଘିନି ଦେବାର୍। ଦେଖୁନ୍ କେନ୍ତା ଦିଶୁଛି ଫେସ୍। ଇହାଦେ ଭଲ୍ ଲାଗୁଛେ ନି? ଦେଖ ମା, ଅନ୍ ଦିଶୁଛି କି ନି? କେତେ ନା କେତେ ଭଲ୍। ନି ହେବାର୍ ହେ, ଏନ୍ତା ଥୁଇଦେଲେ କି ନି, ଏ ତାର୍ ଉପରେ ଲଦି ହଉଛି। ନାଇଁ, ଦେଖନି, ପସନ୍ଦ ନାଇଁ କରେ। ମୁଇଁ ହେଟା ପସନ୍ଦ ନି କରେ। ଟିକେ ଅଲଗା ଦିଶୁଛେ ନି? ଏ ହେତ୍କି ଭ୍ୟାକେନ୍ସି ଅଛି ଏଟା? ହଁ। ନାକ୍ ବି ତ ବଡ଼ ଅଛେ। ଟିକେ ଏନ୍ତା ଲାଗିଛି ତା, ଏନ୍ତା ପୁରା ଏନ୍ତା। ତାର୍ ଗୁର୍ଦ ମନରେ ମା। ହେର୍ କାଣା ହେଇଛେ, ହେତ୍କିରି ବଡ଼ ଥିଲେ ଭଲ୍ ହେ। ଆରୁ ଭଙ୍ଗା ଥିସି ଏନ୍ତା। ମୋର୍ ପାଖ୍କେ ପଲେଇ ଆଇଲା ଦେଖୁନ୍ ବିରିୟାନୀ, ତାପରେ ବଟର୍ ନାନ୍ ଆଉ ଟିକ୍କା, ଚିକେନ୍ ଟିକ୍କା। ଆଉ ମୋର୍ ମା ସାଦା ବିରିୟାନୀ ଖାଉଛନ୍, ଭେଜ୍ ବିରିୟାନୀ। କେନ୍ତା ଲାଗୁଛେ ହୋ? ଖାଇଲୁନ କି ନି? ତ ଭିଡିଓ ଭଲ୍ ଲାଗଲେ ଲାଇକ୍, କମେଣ୍ଟ, ସେୟାର କରବାକେ ନି ଭୁଲବେ। ତ ଫେର୍ ଥରେ ଗୁଟେ ଦେଖା ହେମା ଗୁଟେ ନେକ୍ସଟ ବ୍ଲଗ୍‌ରେ। ଟାଟା।